ଏ ପିଲା! ପିଲାମାନେ, ଭଲ୍ ଭଲ୍ ତ? ଚାଲିଛେ। ଭଲ୍ ଭଲ୍ ତ? ଚାଲିଛେ। ଖରାପ ଭାବଲ ଭା? ନାଇଁ ତ। ଭାବଲେ ବି ଚଲବା। ଆରେ ଚନ୍ଦନର ବନେ। ଆମକୁ ଆମର ଗୁରୁତୁଲ୍ୟ ଗୁଟେ ଅନୁରୋଧ କରିଥିଲେ। ହଁ। ଯେ ନବକଳେବର କେତେ ବର୍ଷରେ ହୁଏ? ହଁ। 14 ବେଲେ 14 ବୋଲି ଦିତ, 18 ବେଲେ 18 ବୋଲି ଦିତ। ହଁ। ଗୁଟେ କ୍ୱେଶ୍ଚନ ଦେବୁ ବେଲେ ମାଷ୍ଟର ତତେ ପାସ୍ ହଉ କି ଫେଲ୍ ହଉ ଯେ ରିଜଲ୍ଟଟା ତୋର ଜଣା ପଡ଼ବା। ହଁ। କ୍ୱେଶ୍ଚନ ଥି ଅର୍ ଲାଗ୍ସି, ହଁ। ଆନ୍ସର ଥି ଅର୍ ନାଇଁ ଥାଏ ଭାଇ। ହଁ। ଯୁଡ଼େ ଆନ୍ସର ନାଇଁ ଥାଏ। ନାଇଁ ଥାଏ। ତୁମେ କହୁଛ ପାଖେ, ହଁ। ଯେନ୍ଟା କି ନବକଳେବର, ହଁ। 12 ବର୍ଷରେ ଥରେ ହେସି। ହଁ, ହଁ। 1996 ମସିହାରେ ପଡ଼ିଥିଲା। ହଁ। ଇଟା 2015ରେ ପଡ଼ିଥିଲା ନବକଳେବର। ହଁ। ଅଷାଢ଼ ମାସ, ଯେନ୍ଟା କି ମଳ ମାସରେ ନବକଳେବର ହୁଏ। ହଁ। ଯେ ଦେଖବୁ ନବକଳେବର କଲେ, ହଁ। ଆମେ ଗଣେଶ ମୂର୍ତ୍ତି ଯେତେବେଳେ ବନଉଛୁ, ହଁ। ଗଣେଶ ଭଗବାନକେ ପୂଜା କରୁଛୁ, ନଦୀକେ ଯାଇକରି ବିସର୍ଜନ କରିଦଉଛୁ। ହଁ। ନବକଳେବର କଲେ, ହଁ। ଜଗନ୍ନାଥ ଭଗବାନକୁ ମାଟିରେ କାହିଁକି ତୁପା ଯାଏ? ହଁ। ଯଦି ଜାନିଛ ବୋଇଲେ ଫେର୍ କହେବ। ହଁ। बोल भाई प्रेम से। ରାଧେ ଶ୍ୟାମ। ହେଥିଲାଗି କଥାରେ ଅଛେ, ହଁ। ଶୈଳେ ଶୈଳେ ମାଣିକ୍ୟଂ ମୁକ୍ତିକଂ ଗଜେ ଗଜେ। ଗଜେ ଗଜେ। ଶୈଳ ହେଲା ପର୍ବତ। ହଁ। ହଁ। ସବୁ ପର୍ବତରେ ବାବୁ, ହଁ। ମାଣିକ୍ୟ ନଥାଏ। ହଁ। ମୁକ୍ତିକଂ ଗଜେ ଗଜେ। ଗଜେ ଗଜେ। ଗଜ ହେଲା ହାତୀ। ହାତୀ। ଯେ ସବୁ ହାତୀର ମୁଡ଼େ ମୁକ୍ତା ନାଇଁ ଥାଏ। ନାଇଁ ଥାଏ। ସାଧବ ନାହିଁ ସର୍ବତ୍ର ଚନ୍ଦନର ବନେ ବନେ। ବନେ ବନେ। ଏବଂ ସବୁ ଜାଗାରେ ସାଧୁ ବ୍ୟକ୍ତି ଦେଖାଯାଆନ୍ତି ନାହିଁ। ନାହିଁ। ଚନ୍ଦନର ବନେ ବନେ, ସବୁ ଅରଣ୍ୟରେ ଚନ୍ଦନ ବୃକ୍ଷ ଦେଖାଯାଏ ନାହିଁ। ହଁ। କାଁ ହେଲା ଯେ ସେଟା ପରିପାକ ହେଲେ ଯାଇକି ଚନ୍ଦନ ବୃକ୍ଷଟାରେ ବାବୁ, ହଁ, ସେ ଗଛଟା ଆବିର୍ଭାବ ହେସି। ହଁ, ହଁ। ଶଙ୍କରର ଦ୍ୱାରା ହେନ୍ତା ରଙ୍ଗୀନ କୀର୍ତ୍ତନ ନାଇଁ ହୁଏ। ନାଇଁ ହୁଏ। ହେ ଢାପା ମାରା କୀର୍ତ୍ତନ ନାଇଁ କର ଭାଇ। ହଁ। ଯେ ଯଦୁ ବଂଶ କାଁ ହେଲା ଏ ନାଶ ଗଲା, ଯେନ୍ଟା କି ଆମର ସମ୍ବଲପୁରୀ ଭାଷାରେ ପୁରୀରେ ଭଗବାନ ଜଗନ୍ନାଥ ପୂଜା ପାଉଛନ୍। ହଁ। ଅଣ୍ଟାରୁ ଉପରକେ। ହଁ। ଆର୍ ତାର୍ ତଲେ କିଏ ପୂଜା ପାଉଛେ? ହଁ। କେନ୍ତା କରି ଆଇଲେ? ଆମର କ୍ଷତ୍ରିୟ ସମାଜ କେନ୍ତା କରି ପାଇଲେ? ହଁ। ଇଟା ଆଲୋଚନା କଲେ ଯାଇକରି ମଜା ଲାଗବା ଭାଇ। ହଁ। ତୁମେ ବହିକେ ଉଲ୍ଟେଇ ଦେଇଛ ଆର୍ ଥୁଇ ଦେଇଛ, ଆର୍ କାଣା କାଣା ଅଛେ ଯେ ଇତିରା ତ ବୋଲେ ଜାନତ। ଜାନତ। ହେଥିଲାଗି କାଁ ବୋଲିଛେ? କାଁ ବୋଲିଛେ? ଏ ପିଲେ, ମୋର୍ ମହାନ ଭାଙ୍ଗେ। ଆଚ୍ଛା। ଚାଲି ଗଲୁ ରେ, ଚାଲି ଗଲୁ ରେ, ମୋର୍ ମହାନ ଭାଙ୍ଗି ଚାଲି ଗଲୁ ରେ, ଚାଲି ଗଲୁ ରେ। ସଚ୍ଚା ପ୍ରେମର ବନ୍ଧନ ଭାଙ୍ଗି ଦେଲୁ ରେ, ଭାଙ୍ଗି ଦେଲୁ ରେ। ସଚ୍ଚା ପ୍ରେମର ବନ୍ଧନ ଭାଙ୍ଗି ଦେଲୁ ରେ, ଭାଙ୍ଗି ଦେଲୁ ରେ। ଏଇଟା କାଣା କଲୁ ରେ, ମତେ ଭୁଲି ଗଲୁ ରେ। ଇଟା କାଣା କଲୁ ରେ, ମତେ ଭୁଲି ଗଲୁ ରେ। କାହ୍ନୁ, ଆମର ପ୍ରେମ କାହାନୀ ଅଧୁରା ରହିଗଲା ରେ। ଅଧୁରା ରହିଗଲା ରେ, ଅଧୁରା ରହିଗଲା ରେ, ଅଧୁରା ରହିଗଲା ରେ। ହେଲା ସେ ଟିକେ କୀର୍ତ୍ତନ ଶିଖ। ଭଲ୍ କରି ଶିଖ। ହଁ, ହଁ। 12 ବରଷ ନାହେଲେ 14 ବରଷ ହେଲା ପରେ କାଣା ଅଛି? ଫିଲ୍ମ ସେ। ଉତ୍ତର ଦେମା। ଇ ଚାରିଟା ଉତ୍ତର ଦଉଛେ, ଇଟା ବାଲ୍ ହେଇଥିବା, ସେଟା ବାଲ୍ ହେଇଥିବା, ଯେନ୍ ଆଡ଼େ ମାରିଦେସି ନ ଭୋଟଟେ ବୁଲଛେ, ନାକଚ ନା ହେଇଯାରେ ଏଟା। ଭକ୍ତ କାଁ ବୋଲିଛେ? ହେ ବୀରା। ରିଙ୍କୁ ବାଘ ଏଟା। ହଁ। ଏଟା ତ ରିଙ୍କୁ ବାଘ। ହଁ। ଆମର ଚୋକା ଦାଦାକେ କହୁଛେ। ହଁ। ପିନ୍ଧିକିରି ଏନିକେ ଆସିଥିଲା ବୁଝଲୁ? ହଁ, ହଁ। ନାଇଁ ଦେଖଲା। ହଁ। ରିଙ୍କୁର ସାଙ୍ଗେ ଅଛେ ବୋଇଲା କଲାର ପେଣ୍ଟ ସାର୍ଟ ଲଗେଇବା। ହଁ। ପେଣ୍ଟ ସାର୍ଟ ତ ଲଗାଲା, ଲଗାଲା, ଫେର୍ ଜୁତା ବି ମାରୁଥିଲା। ହଁ। କାଁ ବୋଇଲି ଜାନଛୁ? ହଁ। ଜୁତା ନାଇଁ ମାର, ଭଗବାନ ଜାଗା, ହେନକେ ନାଇଁ ଯିବୁ ଜୁତା ମାରିକି। ହଁ। ହେଥିର୍ ଲାଗି ପେଣ୍ଟ ସାର୍ଟ ପିନ୍ଧିକିରି ଆଇଛେ। ହଁ। ମତେ ଦେଖଲା କି ବୁଝଲୁ? ହଁ, ହଁ। କାଁ ବୋଲିଛେ? ଏ ବିଲେ, ଏ ଲା ଲା ଲା। ଇଟା ହଉଛେ। ଆକାଶର ତରା ଗଣବୁ କେତେ? ଗଣବୁ କେତେ? ଆକାଶର ତରା ଗଣବୁ କେତେ? ଗଣବୁ କେତେ? ଭରିଟାକେ ବୁଝାବୁ କେତେ? ବୁଝାବୁ କେତେ? ଏ ତୋର ରାନୀ ଛୋ ଗୋ, ବେଲେ ଘର ଦ୍ୱାର ନୁହେଁ ବନ୍ଧା ଗୋ। ଏ ବୀରା, କାଁ ବୋଲିଛେ? ମୋର୍ ମହଲ ଭାଙ୍ଗି। ଇଟା ବସେ ବହ, ରିଙ୍କୁ ବାଘ। ହଁ। ଦେଖ ତ ଯେ ରିଙ୍କୁ ବାଘ ବଇଟା। ହଁ। ପ୍ରେସର କୁକରରେ ପକେଇଦେବୁ, ଦାଲ ଭିତର ଛିମା। ଗୁଟେ ସିଟି ହେବା। ଗୁଟେ ସିଟି ହେବୁ। ବୋଲତେ କାଁ ବୋଲିଛେ? ହେନ୍ତା ନାଚ ବି ହଉଥିବା ଯେ କି ଅଧୁରା ରହିଗଲା ରେ, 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 ଅଧୁରା ରହିଗଲା ରେ। ଆର୍ ସିତୁ ଘାଗିଟା ଗୁଟେ ନାଚୁଛେ, କାହିଁ ହେଇଛେ ରେ? ଠେଙ୍ଗା ଭୂତ ବୋଲ, ଠେଙ୍ଗା ଭୂତ। ହଁ, ହଁ। ବିଲକୁଲ ନାଇଁ ହଲବା। ହଁ, ହଁ। ଗୁଟେ କାମ କରବୁ। ହଁ। ଗିରିଶ, ଗିରିଶ ବେଲେ ରେଗଡ଼ି ଦେବୁ, ଗିରିଶ। ହଁ। ସନ୍ନି ବସବା। ତାହେଲେ ଗୁଟେ କାମ କରବୁ, ବୁଢ଼ା ମୋବିଲ ଦେଇଦେବୁ। ହଁ, ହଁ। ଛୋଲୁ ଧୁଆ। ହଁ, ହଁ। ହେ ପିଲେ, ଆରେ ମନ ନାଇଁ ଯେ ମୁଇଁ କରିଥିଲି ମନର ରାନୀ, କେନ୍ତା କରି ଜିଉଛେ ଗୋ, କେନ୍ତା ବଞ୍ଚି ପାରମି ଏ ବାବୁ। କୀର୍ତ୍ତନ ଜମକ ହଉଛେ। ହଁ, ହଁ। ତୁମର ଦ୍ୱାରା କୀର୍ତ୍ତନ ନା ହୁଏ, ତୁଇ ଗୁଟେ ସରବଲତେ ଘିନ୍ ଆର୍ ଗା ଗା ଗୁଙ୍ଗୁ ନଦିଆ ବୁଲାବୁ ଯା। ହଁ, ହଁ, ହଁ। ହଁ, ହଁ। କାଁ ବୋଲିଛେ? ଏଇଟା କାହାର କଲୁ ରେ? ମତେ ଭୁଲି ଗଲୁ ରେ। ଏଇଟା କାହାର କଲୁ ରେ? ମତେ ଭୁଲି ଗଲୁ ରେ। ଏଇଟା କାହାର କଲୁ ରେ? ମତେ ଭୁଲି ଗଲୁ ରେ। ଆମର ଅଧୁରା ରହିଗଲା ରେ, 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 ଅଧୁରା। ଭଗବାନ କେନ୍ତା କରି ବିରାଜମାନ କରିଛନ୍, ହଁ। ତାଙ୍କର ଦେହ କେନ୍ତା ତ୍ୟାଗ ହେଇଛେ, ହଁ, ହଁ। ଆମର କ୍ଷତ୍ରିୟମାନେ କେନ୍ତା କରି, ହଁ। ଜଙ୍ଘ ପାର୍ଶ୍ୱକେ ଆସିକରି, ହଁ। ହଁ, କରତେଲ ପୂଜା କରିଛନ୍, ହଁ। ସେ ବିଷୟରେ ଟିକେ ଟିକେ ଜାନମା। ଭକ୍ତ କାଁ ବୋଲୁଛେ? କାଁ ବୋଲୁଛେ? ଆରେ ଶୁଣୁଥିବ ମୋର ବିଦୁଷ ମଣ୍ଡଳୀ, ଧୀରେ ଦେଇ ମନ କର୍ଣ୍ଣ। ଧୀରେ ଦେଇ ମନ କର୍ଣ୍ଣ। ଧୀରେ ଦେଇ ମନ କର୍ଣ୍ଣ। ପ୍ରଭୁଙ୍କର କଥା ଅପୂର୍ବ କଥା ନା। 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 କରିବି ମୁହିଁ ଗାୟନ, ଆହେ କରିବି ମୁହିଁ ଗାୟନ। କରିବି ମୁହିଁ ଗାୟନ, କରିବି ମୁହିଁ ଗାୟନ। ଏ ବାବୁ, ଯେ ଭଗବାନ ଯେତେବେଳେ ଦେହ ତ୍ୟାଗ କରବେ, ହଁ। ସେଥିର କାରଣ ଥିବା। ହଁ। ଯେ ଯଦୁବଂଶ କାଳେ ନାଶ ଗଲା। ଆଚ୍ଛା। ହଁ, ହଁ। ଗୁଟେ କ୍ଷୁଦ୍ର ଲୁହା, ଯେନ୍ଟା କି ରେ ବାବୁ, ଯଦୁବଂଶକେ ନାଶ କରିଦେଇଛେ। ହଁ, ହଁ। ହଁ, ହଁ। ନିଜର ପୁତ୍ରମାନଙ୍କର ଅପମାନ, ହଁ। ଯେନ୍ଟା କି ଋଷିମାନଙ୍କର ଉପରେ ପଡ଼ିଥିଲା। ଋଷିମାନେ ଯେନ୍ଟା କି ଅଭିଶାପ ଦେଇଛନ୍। ହଁ, ହଁ। ହଁ। ଯଦୁବଂଶ ଉପରେ ସେଟା ପ୍ରଭାବ ପଡ଼ିଛେ। ହଁ, ହଁ। ଟପିକ୍‌କେ ହେନ୍ତା ଆଗକେ ନେଲେ ଯାଇକିରି ମଜା ଲାଗ୍ବା ଭାଇ। ହଁ। ତୁଇ ଶୁନି ନାଇଁ ପାରୁ କିଛି ପିପିଲି ପାଲିଆର କୀର୍ତ୍ତନ। ହଁ। ବୁଝି ବି ନା ପାରୁ। ହଁ, ହଁ। ଏଟା ତାର ଗୁରୁ ବୋଲି କିଏ ଯୋଉ ଭଗବାନକେ ଜଣା। ବସି ହେଲେ ଭଲସେ ପାରୁଛୁ। କେନ୍ ଜାଗାନୁ କେନ୍ତା ବସନ୍, କାହାକେ କେନ୍ତା ବ୍ୟବହାର ଦେସନ୍, ପହେଲା ସେଟା ତୁମେ ନୁହେଁ ଜାନ ଭାଇ। କମଲ, କମଲ, ଘରେ ଘରେ ନା ନିଏ ଆମେ ଦୁଇ ଜଣ। ଆରେ ଏନ୍ତା ହଲା ହୁଲି ହଉଛ। ଛାଡ଼ିଆ, କିଛି ଶିଖ। ଯେ ଆଗକେ ଆଗକେ ହେ ପିରି ଥିଲେ ଡେଗି ଡେଗି ଯିବ। ହଁ, ହଁ, ହଁ। ହଁ। ଭାଙ୍ଗ ଚୁଟି ଦେଇଛେ ଆର୍ କପଲଉଛେ। ଛାଡ଼ିଆ। ତ କହେ, ଏ ବିରେ, ଆରେ ଶୁଣୁଥିବ ମୋର ବିଦୁଷ ମଣ୍ଡଳୀ, ଧୀରେ ଦେଇ ମନ କର୍ଣ୍ଣ। ଆରେ ଶୁଣୁଥିବ ମୋର ବିଦୁଷ ମଣ୍ଡଳୀ, ଧୀରେ ଦେଇ ମନ କର୍ଣ୍ଣ। ପ୍ରଭୁଙ୍କର କଥା ଅପୂର୍ବ କଥା, ପ୍ରଭୁଙ୍କର କଥା ଅପୂର୍ବ କଥା। ହଁ, ହଁ। କଣ ଅଛି? ଆଡଜଷ୍ଟ କର, ଆଡଜଷ୍ଟ କର। ଭକ୍ତ କହେ, ଆରେ କରିବି ମୁହିଁ ଗାୟନ, କରିବି ମୁହିଁ ଗାୟନ। କରିବି ମୁହିଁ ଗାୟନ, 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 କରିବି ମୁହିଁ ଗାୟନ। ଆର୍ ଆମର ଅନେକ ଇନୁ ଭକ୍ତବୃନ୍ଦ ମାନେ ଅଛନ୍, ହଁ। ଆମର ଗୁରୁଜନ ମାନେ ଅଛନ୍, ହଁ। ମା ମାଉସୀ କୁନା କୁନି ଭାଇ ଭଉଣୀ ମାନେ ମଧ୍ୟ ଅଛନ୍। ହଁ। ହଁ, ହଁ। ହଁ। ଯଦି ଆମର କୌଣସି ଭୁଲ ତ୍ରୁଟି ହୋଇଯାଇଥିଲେ, ହଁ। ଆମର ଗୁରୁଜନ ମାନଙ୍କୁ ସହୃଦୟରେ କ୍ଷମା ଦେବେ ବୋଲିକରି ଆମର ଅନୁରୋଧ। ଅନୁରୋଧ। ହେ ଆଉ ବିଷୟ ବସ୍ତୁରେ, ହଁ। କିଛି ବାଧା ବିଘ୍ନ ହେଲେ, ହଁ। ଯେନ୍ଟା କି ଆମର ଘୁମାପାଲି ଭାଇ, ହଁ। ଏବଂ ଆମେ ହଉଛୁ ପିପିଲିପାଲି। ହଁ। ଆମର କୌଣସି ଯଦି ଦୁହି ପାଟି ଦେବୁ, ଭୁଲ ଚିନ୍ତି ତର୍କ ହେଇଗଲେ, ହଁ। କିମ୍ବା କୌଣସି ଭୁଲ ପଦକ୍ଷେପ ନେଇଗଲେ ଆମକୁ ସହୃଦୟରେ କ୍ଷମା ଦେବେ ବୋଲିକରି ଆମର ଅନୁରୋଧ। ଅନୁରୋଧ। ଭକ୍ତ କହେ, ହଁ। ଆରେ ଏତିକି ବିନତି ମୋର, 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 ଏତିକି ବିନତି ମୋର। ଯେ ସତ୍ୟ ତ୍ରେତା ଦ୍ୱାପର କଳି, ହଁ। ଦ୍ୱାପର ଯୁଗ ଅନ୍ତିମ ହେବାକେ ଯାଉଛେ। ହଁ। ହଁ, ହଁ। ହଁ, ହଁ। ଯେ ଅଷ୍ଟବକ୍ର ରୂପୀ କାଣା କରିଛନ୍? ହଁ। ଗତ ମାର୍ଗ ଦେଇକରି ସ୍ନାନ କରବାର୍‌କେ ଯାଉଛନ୍। ଆଚ୍ଛା। ହଁ, ହଁ। ଅତି ଆନନ୍ଦିତ ମନରେ, ହଁ। କୃଷ୍ଣଙ୍କର ପୁତ୍ର ସେ ସହିତ କାଣା କରିଛନ୍? ହଁ। ଋଷିମାନଙ୍କର ସହିତ ଥଟ୍ଟା ମଜା କରିଛନ୍। କରିଛନ୍। ଉପହାସ ଦେଇଛନ୍। ହଁ। ବାଧାପ୍ରାପ୍ତ, ହଁ। ଯୁକ୍ତି ତର୍କ କରିଛନ୍। ହଁ। ଋଷିମାନଙ୍କୁ। ହଁ। ଯେ ଋଷିମାନେ ଯେତେବେଳେ ବାଧାପ୍ରାପ୍ତରେ ତାଙ୍କର କଥା, ହଁ, ମନକେ ଦୁଃଖିତ ହେଇଛେ, ହଁ, ହଁ। ଯେ ଅଭିଶାପ ଦେଇଛନ୍। ହଁ। ଆଜିକା ଶାମ୍ବ ଦଶମୀ ବୋଲି କୁହାଯାଏସି। ହଁ। ହଁ, ହଁ। ତୁମକୁ ଭାଇ କିଛି ବିଷୟବସ୍ତୁ ଜଣା ନାଇଁ ନ। ତୁମେ ଉସ୍ତାଦ ମାନେ ଏଟା ପଲେଇ ଆସିଛ। ହଁ। ଆରେ କାଣା କରିଛନ୍? ଏ ବାବୁ, ସତ୍ୟ ତ୍ରେତା ଦ୍ୱାପର ଯୁଗର ଅନ୍ତିମ ହେବାର୍‌କେ ଯାଉଛେ। ହଁ। କାଣା କରିଛନ୍? ଆରେ ଦ୍ୱାପର ଯୁଗର କଥା, ଦ୍ୱାପର ଯୁଗର କଥା, ଶୁଣ ଦେଇ ମନେ ହୋ। ସେ ଋଷିମାନେ କାଣା କରିଛନ୍? ହଁ, ହଁ। ଏ ପିଲେ, ଆରେ ଗତ ମାର୍ଗ ଦେଇ ଜାଣ। ଗତ ମାର୍ଗ ଦେଇ ଜାଣ। ହେ ପିଲେ, କାଣା କରିଛନ୍? ହେ ପିଲେ, ଆରେ ଚାଲି ତ ଗଲେ ହୋ। ସେ କୃଷ୍ଣଙ୍କର ପୁତ୍ରମାନେ କାଣା କରିଛନ୍? ହଁ, ସେ ଗୁଟେ ପୁତ୍ରକୁ ଗୁଟେ ନାରୀ ବେଶ ଧାରଣା କରିଛନ୍। ହଁ। ଆର୍ ତାର୍ ପେଟରେ ଗୁଟେ ଲୁହାର ମୁସଲକେ ରଖିଦେଇଛନ୍। ହଁ। ଆର୍ ଋଷିମାନଙ୍କୁ କହୁଛନ୍, ହେ ଋଷି, ହଁ। ତୁମେ ତ୍ରିଦର୍ଶନ କାଳୀ, ତୁମେ ସବୁ ଜାନି ପାରସ। ଆଚ୍ଛା। ଆଜି ଇ ଛୁଆର ପେଟେ ଯେନ୍ ଅଛେ, ଇ ନାରୀର ପେଟେ ଯେନ୍ ଅଛେ, ହଁ। ସେଟା କାଣା? କାଣା? ଋଷିମାନଙ୍କର ଉପହାସ କରିଛନ୍। ଯେ କାଣା ହେଇଛେ? ଯେତେବେଳେ ଋଷିମାନେ ଜାନି ପାରିଛନ୍, ଇ ଯେତେବେଳେ ଜନ୍ମ ଗ୍ରହଣ କରବା, ହଁ। ତୁମର ବଂଶ ସେ ସମୟରେ ନାଶ ହେଇଯିବା। ହଁ, ହଁ। ହଁ, ହଁ। ଇଟା ଆସିକରି କୃଷ୍ଣଙ୍କର ପୁତ୍ରମାନେ କୃଷ୍ଣକେ ଆସିକରି କହିଛନ୍। କହିଛନ୍। ହଁ, ହଁ। ଆଜକା ଋଷିମାନଙ୍କର କଥା ବାଧା ପ୍ରାପ୍ତ ହେଇଯାଇଛେ। ହଁ। ଯେ ଋଷିମାନେ କାଣା କରିଛନ୍? ହଁ। ଏ ପିଲେ, ଏ ଲାଗେ ଜର ଜର ଦେଖ ଋଷିବର। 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 ହଁ, ହଁ, ସେ କାଣା କରିଛନ୍? ଆରେ ଅଭିଶାପ ତହୁଁ ଦେଲେ। ଅଭିଶାପ ତହୁଁ ଦେଲେ। ଅଭିଶାପ ତହୁଁ ଦେଲେ। ଅଭିଶାପ ତହୁଁ ଦେଲେ। ସେ ସାରେ ଗା ମା ପା ଦା ନି ସା। ସାରେ କାଣା? ହଁ। ଷଡ଼ଜ। ଯେ ଆମର ସ୍ୱରରେ ବାହାରୁଛେ। ତେନେ ରେରେ କାଣା ହେବା? ହଁ। ତାର ଗୁଟେ ଗୁଟେ କରି ଆନ୍ସର ତମକୁ ଦିଆଯିବା। ମୁଇଁ ଗୁଟେ ସାରେ କାଇତେ ଷଡ଼ଜ। ଯଦି ତମକୁ ଆନ୍ସର ତମକୁ ଭୁଲ ଲାଗବା, ମୁଇଁ ଆଜ୍ଞା ମାନକୁ ଦେଖେଇ ପାରମି। ହଁ, ହଁ। ଆମର ଭାଇକେ ମୁଇଁ ଗୁଟେ ଅନୁରୋଧ କରିଛେଁ, ହଁ। ଯେ ଜଗନ୍ନାଥ ଭଗବାନକୁ ଯେତେବେଳେ ନବକଳେବର ହେଲେ, ହଁ। ମାଟିରେ କାହିଁକି ପୋତା ଯାଏ? ଏକ ଗଲା। ହଁ। ଦେଖିବୁ, ଯଦି ସ୍ୱାମୀ ଆମର ହିନ୍ଦୁ ସମାଜରେ, ହଁ। ସ୍ୱାମୀ ମରିଗଲେ, ହଁ। ନାରୀମାନେ ବିଧବା ହୁଅନ୍ତି। ଆଚ୍ଛା। ମଥାରେ ସିନ୍ଦୁର ଲେପନ କରୁଛୁ। ହଁ। ଶଙ୍ଖାରେ ଆଉ ଭାଙ୍ଗୁଛୁ। ହଁ। ହଁ, ମଙ୍ଗଳର ଗଣ୍ଠିକେ ତାକେ ଫିଟେଇ ଦଉଛୁ। ହଁ, ହଁ। ଯେତେବେଳେ ଭଗବାନ ନବକଳେବରରେ ଦେହ ତ୍ୟାଗ କରି ଦଉଛନ୍, ହଁ। ହଁ, ଲକ୍ଷ୍ମୀ କାହିଁକି ବିଧବା ହୁଅନ୍ତି ନାହିଁ? ଆହୋ। ହେଲା କର ତୁମେ ନୁହଁ, ହେଡ଼େ ହେଡ଼େ କୁର୍ଚା ନଥିଲେ ନା ପକାବା। ହଁ। ହଁ, ହଁ। ଭାରତ ଛାଡ଼ ଆନ୍ଦୋଳନ କେବେ ହେଇଥିଲା ବୋଲେ ଅଙ୍ଗନବାଡ଼ିର ଛୁଆ କହିଲେ କହିପାରବା ହେଟା? କହିପାରେ। ହଁ, ସେ ଯେତେବେଳେ ଅଭିଶାପ ପାଇଛନ୍, ଯେ କୃଷ୍ଣଙ୍କୁ ଯାଇକରି କହିଛନ୍, ଆଚ୍ଛା। ଗୋପିକା କ୍ୟା କେ କାଣା ହେଇଛେ ଯଦି ଜାନିଛ ଭାଇ, ହଁ। ବୋଲେ କ୍ୟା କେ ନେବ? ନେବ। बोल भी प्रेम से। ରାଧେ ଶ୍ୟାମ। ହଁ, ହଁ। ଭାଇ, ମୁଇଁ ଗୋଟେ ଗୁରୁ ବନ୍ଦନା ବାଦ୍ୟଟେ। ହଁ। ବାଦ୍ୟଟେ ଦେମା। ହଁ, ହଁ। ହଁ, ହଁ। ହଁ, ହଁ। ବାଦ୍ୟ କାଣା ଅଛେ? କାଣା ଅଛେ? ଘଣ୍ଟି, ଘଣ୍ଟାରୁ ଘଣ୍ଟା। ଘଣ୍ଟା। ଝି ଝି ଝୁମ୍ପାରୁ ଝୁମ୍ପା। ଝୁମ୍ପା। ଟଣା ରୁଣୁ ରୁଣୁ ବରଷାର ଭାବେ। ବରଷାର ଭାବେ। ତିକ୍ରି ଘିଡ଼ି ତିକ୍ରି ଘିଡ଼ି ନାଚତ ରାଧେ। ନାଚତ ରାଧେ। ରକ୍ତ ହୁରି ରଟ ରଟ ରଟା। ରଟା। ରଟ ରଟ ରଟା। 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 ପୁଷ୍ପ ବାଦ୍ୟ। ହଁ, ହଁ। କ୍ଲିୟର, କ୍ଲିୟର ଶୁଣୁଛୁ ବାଦ୍ୟ ଭାଇ। ହଁ, ହଁ। ଗାଡ଼ି ଦେଲା ବ୍ୟବସ୍ଥା। ହଁ। ଘଣ୍ଟି, ଘଣ୍ଟାରୁ ଘଣ୍ଟ। ଆସ। ହଁ, ହଁ, ସମିଆ କମ୍ ରେ ବାବୁ। ହେଡ଼କି ତୁରୁ କାଏଁ ବଜଉଛୁ? ଆଉ 2 ଫୁଟ ଢୁକି ଗଲେ। ସୋନିଆ କଣ? ହଁ, ହଁ। କାଁ ବୋଲଛେ? କାଁ ବୋଲଛେ? ଧିନା କିନି ତାକ୍ତା ଧିନା ଆଲୁ ପାପଡ଼ ମଟର ଚନା। ମଟର ଚନା। ଧିନା କିନି ତାକ୍ତା ଧିନା ଆଲୁ ପାପଡ଼ ମଟର ଚନା। ଆଲୁ ଚିଟକା ତେତେଲ ଖଟା। ତେତେଲ ଖଟା। ଆଲୁ ଚିଟକା ତେତେଲ ଖଟା। ତେତେଲ ଖଟା। ଗୁପଚୁପ ତିନ ତିନ ଦନା। ତିନ ତିନ ଦନା। ଗୁପଚୁପ ତିନ ତିନ ଦନା। ତିନ ତିନ ଦନା। ଗୁପଚୁପ ତିନ ତିନ ଦନା। ଗୁପଚୁପ ତିନ ତିନ ଦନା। ଗୁପଚୁପ ତିନ ତିନ ଦନା। କୁଟପୁତା। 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 ହଁ, ହଁ। ପାଏନ୍ ପଡ଼ିଗଲା ନ। କାଁ ବୋଲୁଥିବ? ହଁ, ହଁ। ଧିନା କିନି ତାକ୍ତା ଧିନା ଆଲୁ ପାପଡ଼। ମଟର ଚନା। ମଟର ଚନା। ମଟର ଚନା। ଆଲୁ ଚିଟକା। ତେତେଲ ଖଟା। ତେତେଲ ଖଟା। ତେତେଲ ଖଟା। ତେତେଲ ଖଟା। ହଁ, ହଁ। ତିନ ତିନ ଦନା। ତିନ ତିନ ଦନା। ତିନ ତିନ ଦନା। ଆମେ ଜାନିଛୁ ବୋଲେ ଆଲୁ ମୁଢ଼ିଟା ବଜା ବୁଝି। ହଁ, ହଁ। ହଁ, ନା ବୋଲେ ଆଲୁ ମୁଢ଼ିଟା ବଜା। ହଁ, ହଁ। ହଁ, ବୋଲଛେ। ଦନା। ଦନା। बोल भाई प्रेम से। ରାଧେ ଶ୍ୟାମ। ଏ ବାବୁ, ଏନ୍ତା ଗୀତ ଗୁଟେ ଗୁଟେ ଗାଉଥିମା। ହଁ। ତ କାଁ ବୋଲିଛେ? बोल भाई प्रेम से। ରାଧେ ଶ୍ୟାମ। जो मेरी रूह को अच्छा। चैन दे, प्यार दे, वो कैसे बन गए हो तुम जिंदगी, बन गए हो तुम। वो कान्हा अब तो मुरली के मधुर सुना दो तान। वो कान्हा अब तो मुरली के मधुर सुना दो तान। ସମିଆ କମ୍, ତୁମେ କୀର୍ତ୍ତନରେ 4 ମିନିଟ୍ ନାଇଁ ଜାନି। ହଁ, ହଁ, ତ କାଁ ବୋଲିଛେ? जो मेरी रूह को चैन दे, प्यार दे, जो मेरी रूह को चैन दे, प्यार दे, कैसे बन गए हो तुम, बन गए हो तुम। ତ କାଁ ବୋଲିଛେ? ହେନ୍ତା ନାଚିଟା ବି ଲାଗୁଥିବା ଜିତୁ ଭାଇ। वो कान्हा अब तो मुरली के मधुर सुना दो तान। वो कान्हा अब तो मुरली के मधुर सुना दो तान। वो कान्हा अब तो मुरली के मधुर सुना दो तान। ତ କାଁ ବୋଲୁଛେ? वो कान्हा